हाय हाय, इतना सुकून। Hi guys, welcome to my new vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ମସ୍ତ ଥିବ। ତ ଆଜି ନାଇଟ୍ ଭୁଜି ଗୁଟେ ଅଛେ, ବହୁତ ଭଲ୍ ଲାଗ୍ବା। ନିରଞ୍ଜନ ଭାଇ ଆରୁ ମୁଇଁ କରି ଯିମୁ। ତ ବେଶୀ ଡେରି ନି କରି କରି ଜଲ୍ଦି ଜଲ୍ଦି ଯିମା ପରେ, ବହୁତ ଭୋକ୍ ଲାଗ୍ଲା। ତ ଚାଲ ଯିମା। ତ ଗାଇସ୍, ଦେଖିପାରୁଥିବ ଭୁଜି ପୁରା ଝେକାଝେକ୍ ଚାଲିଛେ, ଆଉ ବହୁତ ଭିଡ଼ ଅଛନ୍ ପୁରାପୁରି, ଆଉ 50-60ଟା ଆଇଟମ୍ କରିଛନ୍, ବହୁତ ଭଲ୍ ଲାଗୁଛେ। ତ ଚାଲ ଦେଇଦମା ପଇସା ପତର୍, ଆଉ ଖାଲି ଖାଏମା ନ, କୁଟମା ନ, କାଁ କର୍ମା ଆରୁ। ତ ଚାଲ ଦେଇଦମା, ଆଉ ଫାର୍ଷ୍ଟ ଟୁ ଲାଷ୍ଟ ପତେ ଦେଖୁଥ ଭିଡ଼ିଓ, ବହୁତ ଭଲ୍ ଲାଗ୍ବା ପୁରା। हाय हाय, इतना सुकून। ଏବେ ଆମେ ଭାତ୍ ଖାଇ ଯାଉଛୁଁ। ଯେନ୍ଟା ଖାଇବାର୍ କଥା ତ ସବୁ ଖାଇଦେମୁନ, ଗୁପଚୁପ୍, ଆଇସ୍କ୍ରିମ୍, ଆରୁ କେତେ କାଣା ବହୁତ ଜିନିଷ୍। ତ ଚାଲ ଯିମା ଖାଏମା। ନିରଞ୍ଜନ ତ ପ୍ଲେଟ୍ ଆନଲାନ, ଏବେ ମୁଇଁ ମାଖସି। ଓ ମାଇ ଗଡ୍। ओह यार, यार ये कितनी औसम है यार। ଇଆଡ଼େ ଗୁଟେ ପ୍ଲେଟ୍ ଦିଅ ଗୋ ସୁନ୍ଦରୀ। Thank you. ଗାଇସ୍, ଆମେ ଭୁଜି ଭୁଜା ଖାଇ ସାରି କରି ଘରକେ ପଲେଇ ଆସ୍ଲୁନ ନିରନ ଆର୍ ମୁଇଁ। ଆଉ ବହୁତ ଭଲ୍ ଲାଗଲା ସବୁ, ପୁରା ବଫେ ସିଷ୍ଟମରେ ବହୁତ ବଢ଼ିଆ କରିଥିଲେ ପୁରା ରିସେପସନ୍। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବ, ଆଉ ଯେ ବି ନୂଆ ଦେଖୁଛ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ତ ଆଜି ଲାଗି ଏତେ ନ, ଦେଖା ହମା ନେକ୍ସଟ ଭିଡ଼ିଓରେ। Bye bye friend.